ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ଆଉ ସହଜ ଉପାୟରେ ଆଲୁ, ବାଇଗଣ, କୋବି, ମଟର ତରକାରୀରେ ରେସିପି। ତ ଆପଣମାନେ ବି ଭିଡିଓକେ ବିନା ସ୍କିପ୍ କରିକି ପ୍ରଥମରୁ ଶେଷ ତକ୍ ଦେଖୁନ୍ ଆଉ ଏଇ ରେସିପିକେ ଇ ପ୍ରୋସେସରେ ଆପଣମାନେ ରାନ୍ଧିକି ଗରମା ଗରମ ଭାତ ହଉ କି ପଖାଲ କି ରୁଟି ସାଙ୍ଗେ ବି ଆପଣମାନେ ଏନ୍ଜୟ କରିପାରବେ। ଆଶା କରବି ଆଜିର ଏଇ ସହଜ ସୁଆଦିଆ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବା। ଆଜିର ଏଇ ରେସିପି ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍ ଡେରି ନାଇଁ କରିକି ଆଜିର ଏଇ ସହଜ ଉପାୟରେ ସୁଆଦିଆ ତରକାରୀରେ ରେସିପି ଷ୍ଟାର୍ଟ କର୍ମା। ତ ରାନ୍ଧବାର ଆଗରୁ ମୁଇଁ ଯାହା ବି ପରିବା ସବୁ ନେଇଯାଇଥିଲି, ସେ ପରିବା ସବୁ ଇନେ କାଟିକି ରଖିଦେଇଛେଁ ଗୁଟେ ପ୍ଲେଟରେ, ଆଉ ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ। ତ ଗୁଟେ ଗିନାରେ ନେଇଯାଇଛେଁ, ମଟର ନେଇଯାଇଛେଁ, ତାର ସାଙ୍ଗେ ଇ ସାଇଡରେ ଆଲୁ ନେଇଯାଇଛେଁ। ଆଲୁକେ ବି ଭଲସେ ଧୁଇ ଦେଇଥିଲି ଆଉ ଇ ସାଇଜରେ ମୁଇଁ କାଟିକି ନେଇଯାଇଛେଁ। ଇ ସାଇଡରେ ବାଇଗଣକେ ବି ଏନ୍ତା ଛୋଟ ଛୋଟ ପିସେସରେ କାଟିକି ନେଇଯାଇଛେଁ। ଆଉ ଇ ସାଇଡରେ ଦେଖିପାରୁଥିବେ, ଫୁଲକୋବିକେ ବି କାଟିକି ମୁଇଁ ଭଲସେ ଧୁଇକି ଇନେ ପ୍ଲେଟରେ ରଖିଦେଇଛେଁ। ତ ପରିବା କଟାକଟି ସବୁ ରେଡି ହେଇଯାଇଛେ। ଏବେ ଆମେ ପ୍ଲେଟକେ ସାଇଡ୍ କରିକି ରଖିଦେମା। ତ ଏବେ ନା ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବାର ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ଫ୍ଲେମ୍‌କେ ମୁଇଁ ରଖିଦେଇଛେଁ ମିଡିୟମ୍ ଫ୍ଲେମ୍‌ରେ। କଢ଼େଇ ଗରମ ହେଇଗଲା ପରେ ଏବେ ଆମେ ତେଲ ଦେଇଦେମା। ତେଲରେ ଇନେ ମୁଇଁ ସୋରିଷ ତେଲ ନେଇଯାଇଛେଁ। ଆଉ ତେଲକେ ଆମେ ଟିକେ ଭଲସେ ଗରମ ହେବାର ଲାଗି ଛାଡ଼ିଦେମା କିଛି ସେକେଣ୍ଡ। ତେଲ ଯେତେବେଲେ ଭଲସେ ଟିକେ ଗରମ ହେଇଯିବା, ତ ଏବେ ମୁଇଁ ଦେଇ ଦଉଛେଁ ଜିରା। ଜିରା ମୁଇଁ ଅଧା ଚାମଚ ଦେଇ ଦଉଛେଁ। ତ ଜିରା ବି କିଛି ସେକେଣ୍ଡ ଟିକେ ଫୁଟି ଆସିଲା ପରେ କଟା ପିଆଜ ଆଉ କଞ୍ଚା ଲଙ୍କା ମୁଇଁ ଦେଇ ଦଉଛେଁ। ଛୋଟ ସାଇଜର ଗୁଟେ ପିଆଜକେ ଏନ୍ତା ଲମ୍ବାରେ ମୁଇଁ କାଟିକି ନେଇଯାଇଥିଲି। ପିଆଜ ଆଉ କଞ୍ଚା ଲଙ୍କା ଦେଇ ସାରିଲା ପରେ ଏବେ ଆମେ ହାଲକାରେ ଭାଜିଦେମା। ପିଆଜକେ ବେଶୀ ସମୟ ବିଲକୁଲ ବି ନାଇଁ ଭାଜବେ। କିଛି ସେକେଣ୍ଡ ଟିକେ ଭଜା ହେଇ ସାରିଲା ପରେ ଏବେ ମୁଇଁ ଦେଇ ଦଉଛେଁ ଇନେ ଫୁଲକୋବି ଆଉ ଆଲୁ। ତ ସବୁ ଫୁଲକୋବି ଆଉ ଆଲୁକେ ମୁଇଁ ଆଡ୍ କରିଦେଇଛେଁ। ଫୁଲକୋବି ଆଲୁ ଦେଇ ସାରିଲା ପରେ ଏବେ ଆମେ ଫ୍ଲେମ୍‌କେ ରଖିଦେମା ଲୋ ଟୁ ମିଡିୟମ୍ ମଝିରେ। ଆଉ ବିନା କଭର କରିକି ଆମେ ଭାଜିଦେମା 5ରୁ 6 ମିନିଟ୍ ପାଖାପାଖି। 5-6 ମିନିଟ୍ ପରେ ମୁଇଁ ଇନେ ଆପଣମାନକେ ଦେଖେଇ ଦଉଛେଁ, ଫୁଲକୋବି ଆଉ ଆଲୁ ହାଲକାରେ ଟିକେ ଭାଜି ହେଇଯାଇଛି। ତ ଏବେ ମୁଇଁ ଦେଇ ଦଉଛେଁ ଇନେ ବାଇଗଣ କଟା। ବାଇଗଣ ଆଉ ମଟର ଏକାଥରକେ ମୁଇଁ ଦେଇ ଦଉଛେଁ। ତ ଇନେ ଦେଖିପାରୁଥିବେ ଆପଣମାନେ, ବାଇଗଣ ଆଉ ମଟର ମୁଇଁ ଦେଇ ସାରଲି। ବାଇଗଣ ମଟର ଦେଇ ସାରଲା ପରେ ଆଉ ଥରେ ଆମେ ସବୁ ପରିବା ସବୁ ଭଲ ଭାବରେ ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ବିନା କଭର କରିକି ଆଉ 3ରୁ 4 ମିନିଟ୍ ପାଖାପାଖି ଆମେ ଏନ୍ତା ଭାଜି ଦେମା। ତ ଇନେ ଦେଖିପାରୁଥିବେ, 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ପରିବା ସବୁ ହାଲକାରେ ଭାଜି ହେଇକି ରେଡି ହେଇଯାଇଛି। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛି ଆଉ ପରିବା ସବୁ ହାଲକାରେ ବହୁତ ଭଲସେ ଟିକେ ଭାଜି ହେଇଯାଇଛି। ଦେଖିକି ଆପଣମାନେ ଜାଣିପାରୁଥିବେ। ତ ସବୁ ପରିବା ସବୁ ଆପଣମାନେ ବି ଏନ୍ତା ଟିକେ ଭାଜି ଦେବେ। ଭାଜି ହେଇଗଲା ପରେ ଏବେ ମୁଇଁ ଦେଇ ଦଉଛେଁ ଇନେ ବଡ଼ ଚାମଚରେ 1 ଚାମଚ ଅଦା ରସୁଣର ପେଷ୍ଟ ଦେଇ ଦଉଛେଁ। ତ ଆପଣମାନେ ଅଦା, ରସୁଣ, କଞ୍ଚା ଲଙ୍କାକେ ବି ଟିକେ କୁଟିକି ଆପଣମାନେ ଇ ପଏଣ୍ଟରେ ଦେଇପାରବେ। ତ 1 ଚାମଚ ଭର୍ତ୍ତି କରିକି ଅଦା ରସୁଣର ପେଷ୍ଟ ମୁଇଁ ଦେଇ ଦଉଛେଁ। ତାର ସାଙ୍ଗେ ଇନେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇ ଦଉଛେଁ, ହଳଦୀ ଗୁଣ୍ଡ ଟିକେ ଦେଇଦେମା। ତାର ସାଙ୍ଗେ ଇନେ ରେଡ୍ ଚିଲି ପାଉଡର ଦେଇ ଦଉଛେଁ ଟିକେ, ଲଙ୍କା ଗୁଣ୍ଡ ଟିକେ ଦେଇଦେବେ। ତାର ସାଙ୍ଗେ ଇନେ ଦେଇ ଦଉଛେଁ ଜିରା ଗୁଣ୍ଡ ଦେଇ ଦଉଛେଁ ଆଉ ଧନିଆ ଗୁଣ୍ଡ ଟିକେ ଦେଇ ଦଉଛେଁ। ବାସ୍, ଏତିକି ମସଲା ଦେଇ ସାରିଲା ପରେ ଆମେ ଆଉ ଥରେ ଭଲ୍ କରି ମିଶେଇ ଦେମା। ଭଲସେ ଟିକେ ଏନ୍ତା ମିଶେଇ ଦେଇ ସାରିଲା ପରେ ନା 2 ମିନିଟ୍ ପାଖାପାଖି ଆମେ ଲୋ ଟୁ ମିଡିୟମ୍ ମଝିରେ ରଖିକି ଟିକେ ଏନ୍ତା ଆମେ ଭାଜି ହେବାର୍ ଲାଗି ଛାଡ଼ିଦେମା। ମସଲା ସବୁ ଦେଇ ସାରିଲା ପରେ ଭଲସେ ଟିକେ ମୁଇଁ ଭାଜି ଦେଇଥିଲି। ତ ଏବେ ମୁଇଁ ଦେଇ ଦଉଛେଁ ଇନେ ଗରମ ମସଲା ଗୁଣ୍ଡ ଟିକେ ଦେଇ ଦଉଛେଁ, ତାର ସାଙ୍ଗେ କଟା ଟମାଟୋ ବି ଦେଇ ଦଉଛେଁ। ବଡ଼ ସାଇଜର ଟମାଟୋକେ ମୁଇଁ ଭଲସେ ଧୁଇ ଦେଇଥିଲି ଆଉ ଛୋଟ ଛୋଟ ଏନ୍ତା କାଟିକି ଦେଇ ଦଉଛେଁ। ଗରମ ମସଲା ପାଉଡର ଦେଇ ସାରିଲା ପରେ ଟମାଟୋ କଟା ବି ଦେଇଦେଲି। ଏବେ ମୁଇଁ ପାଏନ୍ ଟିକେ ଦେଇ ଦଉଛେଁ। ଟିକେ ନା ଏନ୍ତା ପାଏନ୍ ଦେଇଦେବେ। ପାଏନ୍ ଦେଇ ସାରିଲା ପରେ ସବୁ ଜିନିଷକେ ଭଲସେ ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ନା କଭର କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା 6ରୁ 7 ମିନିଟ୍ ପାଖାପାଖି। 5ରୁ 6 ମିନିଟ୍ ପରେ କଭର ଫିଟେଇକିନା ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଲୋ ଟୁ ମିଡିୟମ୍ ମଝିରେ ରଖିଦେଇଥିଲି ଫ୍ଲେମ୍‌କେ, ଆଉ ମୁଇଁ କୁକ୍ ହେବାର୍ ଲାଗି ଛାଡ଼ି ଦେଇଥିଲି। ତ କଭର ଖୋଲିକିନା ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଦେଖିପାରୁଥିବେ। ଆଉ ବହୁତ ଭଲସେ ଟିକେ କୁକ୍ ହେଇଯାଇଛେ। ତ ଏବେ ମୁଇଁ କାଣା କରବି, ଆଉ ଟିକେ ମୁଇଁ ପାଏନ୍ ଦେଇ ଦଉଛେଁ। ଆଉ ଟିକେ ପାଏନ୍ ଦେଇ ସାରଲା ପରେ ବିନା କଭର କରିକି ମୁଇଁ କୁକ୍ ହେବାର୍ ଲାଗି ଛାଡ଼ି ଦଉଛେଁ 3ରୁ 4 ମିନିଟ୍ ପାଖାପାଖି। ତ ଏନ୍ତା ଭଲସେ ଟିକେ ମିଶେଇ ଦେବେ। ମିଶେଇ ଦେଇ ସାରଲା ପରେ ଏନ୍ତା ଟିକେ ପାଏନ୍ ଦେଇଦେବେ ଯଦି ଦରକାର ପଡ଼ଲେ। ତ ଇନେ ମୁଇଁ ପାଏନ୍ ଟିକେ ଦେଇ ଦେଇଛେଁ, ଏବେ କୁକ୍ ହେବାର୍ ଲାଗି ମୁଇଁ ଛାଡ଼ି ଦଉଛେଁ। 2-3 ମିନିଟ୍ ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଗରମା ଗରମ ବହୁତ ହି ସହଜ ଉପାୟରେ ଆଉ ସୁଆଦିଆ ତରକାରୀ ରେଡି ହେଇଯାଇଛେ। ତ ଏବେ ମୁଇଁ ଇନେ କଟା ଧନିଆ ପତ୍ର ଟିକେ ଦେଇ ଦଉଛେଁ। କଟା ଧନିଆ ପତ୍ର ଦେଇ ସାରଲା ପରେ ହାଲକାରେ ଟିକେ ମୁଇଁ ମିକ୍ସ କରି ଦଉଛେଁ। ମିଶେଇ ଦେଇ ସାରଲା ପରେ ପୁରାପୁରି ଏବେ ରେଡି ହେଇଯାଇଛେ ବହୁତ ହି ସୁଆଦିଆ ଆଲୁ ମଟର ବାଇଗଣ ଫୁଲକୋବି ତରକାରୀର ରେସିପି। ତ ଏତେ ସୁଆଦିଆ ଆଉ ଏତେ ସହଜ ଉପାୟରେ ମୁଇଁ ଇ ରେସିପି ଆପଣମାନଙ୍କର ସଙ୍ଗେ ସେୟାର କରିଛେଁ। ତ ଆଶା କରବି ନିହାତି ଭାବରେ ଆପଣମାନକେ ଇ ରେସିପି ପସନ୍ଦ ହେଇଥିବା। ତ ଏଇ ରେସିପି ଆପଣମାନକୁ ଟିକେ ବି ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ ତାହେଲେ ଆମର ରନ୍ଧା ଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଗୁଟେ ନୂଆ ଭିଡିଓ, ନୂଆ ରେସିପିରେ ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.